ଜୁହାର ଓଡ଼ିଶା। ତ ଆସବାର୍ ଲାଗି ଯାଉଛେ କିଛି ଦିନ ଭିତରେ ମଗୁଶିର ମାସର ଗୁରୁବାର ପାଲି। ତ ଗୁରୁବାର ପାଲିରେ ଚାଏରଟା ପାଲିରେ ଚାଏର ପ୍ରକାର ଶାଢ଼ୀ ପିନ୍ଧବାର୍ ଯଦି ଇଚ୍ଛା ହଉଛେ ବେଲେ କିନି କାଲକେ 2 ତାରିଖରେ ହଉଛେ ମିଶୋ ମହାସେଲ୍। ଯେନ୍ ମାନକେ ବି ପସନ୍ଦ ଆସବା ଇ ଶାଢ଼ୀ ମାନକର୍ ଭିତରୁ, ତ ମତେ କମେଣ୍ଟ କରବେ, ମୁଇଁ ଆପଣମାନକୁ ଲିଙ୍କଟା ଦେଇଦେମି। ତ ମୁଇଁ ମଗେଇଥିଲି ମିଶୋରୁ ଇ ଯେନ୍ କେତେଟା ଶାଢ଼ୀ, ଯେନ୍ଟା କି ବହୁତ ସୁନ୍ଦର, ବହୁତ ମାନେ ପ୍ରିଣ୍ଟେଡ୍ ଅଛି ଆଉ ବହୁତ ହି ସୁନ୍ଦର, ବହୁତ ଭଲ୍ କ୍ୱାଲିଟିରେ ଅଛି। ଆପଣମାନକୁ ଯଦି ଭଲ୍ ଲାଗୁଛେ ବେଲେ ଇ ପହଲା ପାଲିରେ ନାଇଁ ପିନ୍ଧି ପାରଲେ କାଁ ହେଲା, ଡେଲି ୟୁଜ୍ ଲାଗି ବି ବହୁତ ବଢ଼ିଆ ହେବା। ଲାଷ୍ଟ ପାଲିରେ ବି ତ ପିନ୍ଧି ପାରବ। ବହୁତ ସାରା ଫେଷ୍ଟିଭାଲ ମାନେ ଆଏସି, ମନ୍ଦିର ଯିବାର ଅଛି କିନିକେ ଏନ୍ତା ଟିକେ ବୁଲବାର୍ ଲାଗି ଯିବାର ଅଛି। ସମସ୍ତେ ତ ଶାଢ଼ୀକେ ପସନ୍ଦ ନାଇଁ କରନ୍, ମାନେ ଡ୍ରେସ୍କେ ପସନ୍ଦ ନାଇଁ କରନ୍, ବହୁତଟେ ଲୋକ୍ ଶାଢ଼ୀକେ ହିଁ ପସନ୍ଦ କରସନ୍। ତ ଶାଢ଼ୀ ଯଦି ଆପଣମାନକୁ ଭଲ୍ ଲାଗ୍ବା ତ ମତେ କମେଣ୍ଟ କରବେ, ମୁଇଁ ଏମାନଙ୍କର ଲିଙ୍କଟା ଦେଇଦେମି। ତ ଇ ଭିତରୁ କେନ୍ ଶାଢ଼ୀଟା ଆପଣମାନକୁ ଭଲ୍ ଲାଗଲା, ମତେ ଜରୁର ସେ ଜଣାବେ। ଆର୍ ଯଦି ଆମର ଭିଡ଼ିଓ ମାନେ ଦେଖୁଛନ୍ ଆରୁ ଫଲୋ ନାଇଁ କରବାର୍ ତ ପ୍ଲିଜ୍ ଗୁଟେ ଫଲୋ କରି ରଖିଦି, ଲାଇକ୍ଟେ ବି କରିଦେଇଥିବେ, ବିଲକୁଲ ନାଇଁ ପାସରି କରି, ହେଲା। ତ ଇ ଭିତରୁ କେନ୍ ଶାଢ଼ୀଟା ଭଲ୍ ଲାଗୁଛେ କହ, ଆର୍ ମଗୁଶିର ମାସରେ ପାଲି ବସାବାର୍ ଲାଗି ତ ଏକଦମ ପରଫେକ୍ଟ ହିଁ ଅଛି। ତ ରହିଲି ମୁଇଁ, ତ ବାଏ ଓଡ଼ିଶା।